ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ହଉଛେ ସାବିତ୍ରୀ ବ୍ରତ, ତ ଆଜ୍ 6 ତାରିଖ। ତ ହ୍ୟାପି ସାବିତ୍ରୀ ବ୍ରତ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ତରଫନୁ, ମୋର୍ ପରିବାର ତରଫନୁ। ତ ଇଟା ଦେଖୁନ୍, ମୁଇଁ ପତର ଆନି କହିଥିଲି, ପତର ଟିପା ଟୁପି କରଲି ଯେନ୍ ଚକନି। ତାରପରେ ଇଟା ଦେଖୁନ୍, ଫଲ୍ ମୂଲ୍ ରେଡି କଲିନ। ଆଉ ଟାଇମ୍ ହେଇଗଲାନ ଏଖେନ୍ 8:30, ସାଙ୍ଗେ ସାଙ୍ଗେ ଟାଇମ୍ ହେଇଯାଉଛି। ଆଉ ଇଟା ଦେଖୁନ୍, ସବୁ ଫଲ୍ ମୂଲ୍ ସବୁ ରେଡି କରିଛେଁ। ତାରପରେ ଗଧା ବୁଡ଼ା ଜଷ୍ଟ କରିକିରି ଇଟା ସାରିଛେଁ ମୁଇଁ। ଆଉ ଖାଲି ଦନା ବନେଇଦେଲି ଚକନିକେ, ଆଉ ତାରପରେ ଇଟା ରେଡି କଲିନ। ତାରପରେ ନନି ଛୁଆ କହିଲେ, ଇଟା ଟିକେ ପ୍ରସାଦ ମାନେ ସବୁ କାଟି କାଟିକିରି ରଖିଦେ, ଯେନ୍ଟା ମାନେ ଗୁଟା ଗୁଟା ବଡ଼ ଅଛେ ସେଟାକେ। ତ ଏଇଟା ନନି ଛୁଆଟା ରେଡି କରିଦଉଛେ, ମୁଇଁ ମୋର୍ କାମ୍ ଟିକେ କରୁଛେ, ବାକି ଅଲଗା କାମ୍। ଆଉ ତାରପରେ ଇଟା ମୁଇଁ ଆସିଗଲି ଏଠାନେ ଦେଖୁନ୍, ଆଉ ଏଇଟା ବନେଇ ବୁନା କରି ସବୁ ରଖିଦେଲିନ। ତାରପରେ ଏଇଟା ମୁଇଁ ରେଡି ହେବି, ଏବେ ମୋର୍ ଫାଇନାଲ୍ ଲୁକ୍ ଆପଣମାନକେ ସେୟାର କରମି। ତ ଏଇନେ ସବୁ ରଖା ହେଇଛେ, ମୋର୍ ଯେତ୍କି ସବୁ ବହରେଇଥିଲି ମୁଇଁ, ଯେନ୍ଟା ମୋର୍ ଅଲଙ୍କାର ଯାହା ଅଛେ ସବୁ। ତ ଏଇଟା ମୁଇଁ ପିନ୍ଧାପୁନ୍ଧି କରିକି ତାରପରେ ବାହାରମୁ। ଆମେ ଏଠାନୁ ସମସ୍ତେ ଏଇଟା ବାହାରସୁଁ, ଡାକି ଡୁକା ହେଇକିରି, ଇମାନେ ସେମାନେ କରିକିରି ସମସ୍ତଙ୍କେ ଡକା ଡୁକି କରିକିରି ସାଙ୍ଗେ ନ ଯିସୁଁ। ତ ଏଇନେ ମୋର୍ ଫାଇନାଲ୍ ଲୁକ୍ ଦେଖୁନ୍, ମୁଇଁ ରେଡି ହେଇଗଲି ଏଇଟା। ତାରପରେ ଆମେ ଯିମୁ ଆମର ଗଉଁଟିଆ ଘରନେ କରସୁଁ ପୂଜାଟା, ଗଉଁଟିଆ ଘର ଯେନ୍ ଅଛନ୍ ତାଙ୍କର୍ ନେ। ଆଉ ବହୁତ ସାରା ଏଇଥର ତ ବେଶୀ ହେମୁ ଲେଖେ ଲାଗୁଛେ, ଆଉ ଗଲା ଥର ଟିକେ କମ୍ ଥିଲୁ। ହେନ୍ତା ବଢ଼ି ବି ଯିସନ୍, କେତେବେଲେ କମ୍ ବି ହେଇଯିସୁଁ ହେନ୍ତା। ତ ଏଇନା ଦେଖୁନ୍, ମୁଇଁ ରେଡି ହେଇଗଲି। ତାରପରେ ନନି ଛୁଆ କହିଲି ଯିମା କହିକିରି, ତ ସେ ବି ହଁ କହେଲା। ଆଉ ଏଇଟା ଧରି ଲାଗ୍ବା କିଛି ସାମାନ, ଆଉ ମୁଇଁ କରିକି ଯିମୁ। ଆଉ ଟାଇମ୍ ସାଙ୍ଗେ ସାଙ୍ଗେ ହେଇଯିସି, ଇଟା 1 ବାଜିଗଲାନ। ତ ଇଟା ବାହାରି ଗଲୁ, ମୋର୍ ଦେହେରେନ୍ ଆଉ ଭାଞ୍ଜି ବୋହ ଯେନିକିରା ସମସ୍ତେ ଇଟା ଦେହେରେନ୍ ଦୁଇଟା ଅଛନ୍, ମୁଇଁ ଅଛେଁ। ତ ଇଟା ଆମର୍ ଆଡ଼ୁ ତିନ୍ ଚାର୍ ଜଣ ଅଛୁଁ, ଆଉ ଜଣେ ଇଟା ନିହା ବାହାରନ୍ତନ, ସେମାନେ ବି ଆସ୍ବେ। ତ ଇଟା ଆମେ ବାହାରଲୁ। ପାଖେ ନ ଅଛେ, ବେଶୀ ଦୂର୍ ଯିବାର୍ ଲାଗି ନି ପଡ଼େ। ଆଉ ମୂଲ୍ ନୁ ଆମେ ତାଙ୍କର୍ ଘରେ ନ କରସୁଁ, ଆଉ ଘରେ ଭିତରେ ନ ବେଲେ ଏଇଥର ଟିକେ ବେଶୀ ଲୋକ୍ ହେଇଯାଉଛୁଁ ବୋଧେ, ତ କହୁଥାନ୍। ଆଉ ଜାଦା ଲୋକ୍ ହେଇଗଲେ ଟିକେ ଭିତରେ ବସି ନି ହୁଏ, ସେଥିଲାଗି। ତ ଆପଣମାନେ ଫେର୍ କେନ୍ତା କେନ୍ତା କରୁଛନ୍ ଯେ କମେଣ୍ଟ କରିକିରି ଜରୁର ବତାବେ। ଆଉ ଏଇଟା ଆମେ ତ ହେନ୍ତା ନ କରସୁଁ ଆମର୍ ଆଡ଼େ, ତ ସବୁଆଡ଼େ ସେମ୍ ଏ, ହେନ୍ତା କିଛି ଡିଫରେନ୍ସ ତ ଜନା ନି ପଡ଼େ, ବାକି ଟିକେ ଟିକେ ଡିଫରେନ୍ସ ଥିସି। ତ ଆପଣମାନେ ତ ଜାନୁଛନ୍, ଇ ଦିନଟା ଆମର୍ ଲାଗି ବହୁତ ସ୍ପେସିଆଲ୍ ଏ। ଆଉ ସବୁବେଲେ ଇ ଦିନ ଆଇବାର୍ ଲାଗି ଆମେ ଅପେକ୍ଷା କରିଥିସୁଁ, ସାବିତ୍ରୀ ବ୍ରତ। ତ ଏଇଟା ଆମେ ରେଡି ହେଇଗଲୁ, ତ ଚାଲୁନ୍ ତ ଆପଣମାନେ ଫେର୍ କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା, କାଣା ସବୁ ଇଠାନେ କରୁଛୁଁ, କେନ୍ତା ପୂଜା କଲୁଁ, କାଣା ସବୁ ଆପଣମାନେ। ଏଇଟା ଜଣେ ନିହା ଆସନ୍ ବୋଲେ ତାଙ୍କେ ଟିକେ ୱେଟ୍ କରିଛୁଁ ନା, ସମସ୍ତେ ଏଇଟା ବସିଗଲୁ ନା ଦେଖୁନ୍। ତ ଆପଣମାନେ ବି କମେଣ୍ଟ କରିକିରି ବତାବେ ଯେ ଏନ୍ତା କରସନ୍ କି କେନ୍ତା ଯେ। ତ ଚାଲୁନ୍ ଫେର୍ ଦେଖମା। ତ ଆପଣମାନଙ୍କର ବି ପୂଜା ଷ୍ଟାର୍ଟ କରୁନ୍, ତ ଆମେ ବି ଏଇଟା ପୂଜା ଷ୍ଟାର୍ଟ କରମୁ ଏବେ। ଏଇଟା ବସିଲୁ ନା ସମସ୍ତେ ରେଡି ହେଇକିରି, ଆସୁଛନ୍ ବାକି ମାନେ ବି। ତ ଏଇନେ ଇଟା ଆମର୍ ଗଉଁଟିଆ ଘରର୍ କାକି କହେସୁଁ ଆମେ, ସେମାନେ ଇଟା ଷ୍ଟାର୍ଟ କରସନ୍, ତାମାନେ ବହି ପଢ଼ସନ୍। ଆଉ ସମସ୍ତେ ଏଇନେ ଆରବା ବର୍ଷ ଅଲଗାନେ କରମୁ ଭାବୁଛୁଁ, ତ ଦେଖୁଁ କେନ୍ତା ହେବା ଯେ। ଆଉ ଆକ୍ଚୁଆଲି ବରଗଛର ତଲେ କରବାର୍ କଥା, ଲେକିନ୍ ଆମର୍ ଇନର୍ ସୁବିଧା ନିନ ହେନ୍ତା। ତ ଏଖେନ୍ ତ ବେଶୀ ହେଇଗଲୁନ, ଇନେ ଜାଗାଟା କଞ୍ଜେଷ୍ଟେଡ୍ ହେଇଯାଉଛେ ଟିକେ ବସବାର୍ ଲାଗି, ଭାଉଁର୍ ବୁଲବାର୍ ଲାଗି। ତ ଭାବୁଛୁଁ ଆର ବର୍ଷ ଦେଖମା କହିକିରି କହୁଥାନ୍, କେନ୍ତା କେନ୍ତା କରିକି ହେବା, ନାହେଲେ ବାହାରେ ନ କଲେ ହେବା। ତ ସେଟା ତ ଚାଲୁନ୍ ଫିର୍ ଦେଖୁନ୍। ସାବିତ୍ରୀ ବ୍ରତ ଯେନ୍ ଯେନ୍ ମାନେ କରୁଛନ୍, ସେମାନେ ଜାନିପାରୁଥିବେ କି କାଣା କରାହେସି, କାଣା ନି କଲେ କାଣା ହେସି, ଇ ସବୁ ଜିନିଷ୍ ତ ପ୍ରାୟ ଏଖେନ୍ ସମସ୍ତେ ଜାନୁଛନ୍, ଆଉ କାଣା କହେବାର୍ ଲାଗି ଅଧିକା ପଡ଼ବା। ତ ଇନେ ଦେଖୁନ୍, ଆମର୍ ସମସ୍ତଙ୍କର ଇଟା ପୂଜା କରା ସରିଗଲାନ। ଆଉ ଏବେ ପାଏନ୍ ପୁନା ଢାଲିକିରି ଯେନ୍ଟା ଇଏ କର୍ମୁ, ପ୍ରସାଦ ଇନେନ ବାଣ୍ଟି ଦେସୁଁ, ଯିଏ ଯେନ୍ତା ଆଇଥିସନ୍, ବାହାରେ ବି ଥିସନ୍ କିନି ବସିଥିସନ୍। ଆଉ ଘରକେ ଗଲେ ଫେର୍ ପୂଜାପୂଜି କରିକିରି ବାକି ମାନକେ ପ୍ରସାଦ ମାନେ ବଣ୍ଟା ହେସି। ତ ଏନ୍ତା ସବୁ ଅଛେ, ଆପଣମାନଙ୍କର ଦି କେନ୍ତା କେନ୍ତା କରୁଛନ୍ ଯେ କହେବେ। ଆଜିର୍ ତ ସ୍ପେଶାଲ୍ ଡେ ସାବିତ୍ରୀ ବ୍ରତର। ଆଉ କହେସନ୍ କି ଗୁଟେ ଦିନ ବ୍ରତ ରଖଲେ କାଣା ହେବା, ବାକି ଦିନେ ତ ଖାଲି କିଲଉଛ, ଗାଲି ଦଉଛ କହିକିରି ନିଜର ସ୍ୱାମୀ ମନକେ। ତ ହେନ୍ତା ନୁହେଁସେ, ଝଗଡ଼ା ଯେତେ ହେଲେ ବି କାଁ ହେଲା, ପ୍ୟାର୍ ମହବ୍ବତଟା ଥିସି ନ। ଆଉ ହେନ୍ତା ବି ନୁହେଁ କି ମାନେ ସିରିୟସଲି ଝଗଡ଼ା ହେଇଥିଲେ ବି ନିଜର ସ୍ୱାମୀ ସ୍ତ୍ରୀ ଭିତରେ ବହୁତ କିଛି ତଫାତ୍ ରହେସି। ସେଟା ମାନେ ବାହାରନିଆ ଲୋକ୍ କହେଲେ ବି କିଛି ହେଟା କଥା ନୁହେଁ, ସେମାନେ କହେବେ ହେନ୍ତା କିଛି ନି। ଆଉ ସତ୍ କଥା କହେଲେ ମୁଇଁ ହେତ୍କି ଝଗଡ଼ା କେଭେ ନି ହୁଏ, ଆଉ ମତେ ଝଗଡ଼ା ହେବା ଲାଗି ବିଲକୁଲ ବି ପସନ୍ଦ ବି ନି ଲାଗେ। ତ ଏଇନେ ଦେଖୁନ୍, ପୂଜା ପାଠର ଟାଇମ୍ରେ ଏଇଟା ନନି ଛୁଆ ଏଇଟା କହୁଥିଲା କି ଭିଡ଼ିଓ ସବୁ ସୁଟ୍ କରବି କି କହିଲି, ମୁଇଁ କହିଲି ହାଲକା ଫୁଲକା କରିଦେ କହିଲି। ତ ଇନେ ସବୁ ପୂଜା ପାଠ ସରଲା, ତାରପରେ ଏଇଟା ବରଗଛ୍ ଯେନ୍ ଅଛେ, ସେଥିରେ ଚୁଡ଼ି ଆଉ ବ୍ରତ ଇଟା ବାନ୍ଧି ଦଉଛୁଁ, ଯିଏ ଯେନ୍ତା ସମସ୍ତେ। ଇଟା ଇନେ ପୂଜା କରିକରି ଇଟା ସାରିଦେଲୁ। ଆଉ ତାରପରେ ଆଉ ଇନେ ଗମଲାଟା ବହୁତ ଛୋଟ୍ ଏ, ପାଏନ୍ ଢାଲଲେ ବି ମାନେ ପଡ଼ିଦେସି ନା, ବେଲେ ହେଥିଲାଗି ହାଲକା ହାଲକା ଟିକେ ଟିକେ ପାଏନ୍ ଦେଲୁ। ତାରପରେ ଇନେ ଦୀପ୍ ଜଲେଇକରି ସବୁ ପୂଜାପୂଜି କରି ସାରଲୁ। ଆଉ ଗରମ ତ ଯେନ୍ ଲାଗୁଛେ ଯେ କୁହନ୍ତନି, ଏଇ ଜାଗାରେ କାଁ ହଉଛେ କି ପୁରା ହାୱା ପାସ୍ ନି ହୁଏ, ପୁରା ବହୁତ ଗରମ ଲାଗୁଛେ। ଖୁବ୍ ଲୋକ୍ ହେଇଯିସନ୍ ବେଲେ ଜାଗା ନି ହେ ଟିକେ। ଆଉ ଇଟା ଯେତେ ହଡ଼ବଡ଼ି କଲେ ବି ଲେଟ୍ ହେସି, ତ ପୂଜାଟା ବି ଟିକେ ଲେଟ୍ ହେଲା, ଠିକ୍ ନ। ଆଉ ଖରା ଲାଗି ତ ଏଖେନ୍ ବହୁତ ଇଏ ଲାଗୁଛେ, ଫିର୍ ଖରା ଏଖେନ୍ ବଢ଼ତେ ଯାଉଛେ। 2-3 ଦିନଟା ବର୍ଷା ହେଲା, ତାରପରେ ଖରା ଏତେ ଯାଉଛେ ଆଉ କୁହନ୍ତୁନି। ତ ଏଇଟା ଦେଖୁନ୍, 2:30-3 ବଜିଗଲା ଲେଖିଏ ପୂଜା କରିକିରି ସବୁ ଘରେ ବି ପୂଜା କରି ସାରବାରଟାକେ। ତ ଏଇଟା ଥିଲା ଆମର୍ ଇ 2024 ମସିହାର ସାବିତ୍ରୀ ବ୍ରତ ପୂଜା। ତ ସବୁ ବର୍ଷ କରତେ ଆଉଛୁଁ, ଭଗବାନ କରୁ ସବୁବେଲେ ଏନ୍ତା ସହି ସଲାମତରେ ପୂଜା ହେତେ ଯାଉ। ଆଉ ସମସ୍ତେ ଏନ୍ତା ଆଗକେ ପୂଜା କରତେ ଯାଉଁ, ସମସ୍ତେ ସହି ହିସାବରେ ରହୁଁ, ସମସ୍ତେ ପୁରା ଇ ଜାଗାରେ ହେନ୍ତା ଯେନ୍ତା ଅଛୁଁ ସବୁବେଲେ ହେନ୍ତା ଗ୍ୟାଦରିଂ ହେଇକରି ତ ଆହୁରି ପଛେ ଭିଡ଼ ଭଟକା ହେଇକରି ପୂଜାଟା ଆମର୍ ସବୁ ବର୍ଷ ଭଲ୍ କରି ହଉ। ଆଉ ସମସ୍ତଙ୍କର ପରିବାର ସମସ୍ତେ ସୁଖ ଶାନ୍ତିରେ ରହୁନ୍, ତ ଏଇଟା କହେବି ମୁଇଁ। ଆଉ ତାରପରେ ଇନେ ପ୍ରସାଦ ସବୁ ବଣ୍ଟା ହଉଛେ, ଏଇଟା ପ୍ରସାଦ ମାନେ ବି ହେଇଗଲା ରେଡି ସବୁ। ସମସ୍ତଙ୍କଟା ଇନେ ଗୁଟେ ଗୁଟେ ଇଏ ଦେଇକରି ପ୍ରସାଦ ଗୁଟେ ଥି କରିକରି ଏକଠା କରିକରି ଇଟା ସମସ୍ତଙ୍କେ ଯେ ଯେ ଥିସନ୍ ମାନକେ ପ୍ରସାଦ ବଣ୍ଟା ହେସି। ତ ଏଇଟା ସରଲା ପୂଜା ସବୁ। ତ ଏଇଟା ସବୁ ଛୁଆମାନକେ ବି ପ୍ରସାଦ ଦିଆହେଲା। ତାରପରେ ବଡ଼ମାନଙ୍କରନୁ ଆଶୀର୍ବାଦ ନେମା, ଯେନ୍ ଯେନ୍ ମାନେ ସାନ୍ ଥିସନ୍ ସମସ୍ତେ ବଡ଼ମାନକୁ ନମସ୍କାର କରସନ୍। ତାରପରେ ଘର୍ ଯାଇକରି ଯେନ୍ଟା ପୂଜା ପାଠ କରିକରି ଫେର୍ ବ୍ରତ ପିନ୍ଧା ପୁନ୍ଧି କରସୁଁ। ଆଉ ଇଟା ତ ଥିସି ଆମର୍ ମାନେ ପୂଜା ଏନ୍ତା ନ କରସୁଁ ଆମର୍ ଆଡ଼େ। ଆପଣମାନଙ୍କର ଦି କେନ୍ତା କରସନ୍ ଯେ କମେଣ୍ଟ କରିକରି ଜରୁର ବତାବେ। ସେନେ ପ୍ରସାଦ ଗୁଟେ ଧରେଇକରି ଏଟା ଜୁହାର କରସନ୍ ବଡ଼ମାନକୁ। ଆଉ ଯେ ଯେନ୍ ମାନେ ସାନ୍ ମାନେ ଥିସନ୍ ବଡ଼ମାନକୁ ନମସ୍କାର କରସନ୍। ଆଉ ତାରପରେ ଏନେ ଯେତ୍କି ବି ଆମର୍ ପୂଜା ସାମାନ ଅଛେ ସବୁ ନେଇକରି ଘରକେ ଯିମୁ। ଏ ମା, ଆମର୍ ଦିଆ ଲିଭିଗଲା। କିଛି ନି। ଆଉ ଭରତ ଭାଞ୍ଜି ଦେଇଦିଅ। ଜୁହାର ମିତୁଆ। ଠିକ୍ ଅଛି, ଆରାମସେ ପହଞ୍ଚ। ସବୁ ବର୍ଷ ଯିସନ୍ ଯେ ନି ପାରବାର୍ ବେଲେ ନି ଯିବାର୍। ହଁ। କିଛି ନି ଗଲେ ବି ହେ ଭାଇ, ଆଉ ଇ ମିଶମା। ଜୁହାର ନି। ସାବିତ୍ରୀ, ତୁ ମୋ ସାବିତ୍ରୀ, ତୋ ସିନ୍ଥିରେ ମୋ ସିନ୍ଦୁର ଝଟକୁ ଏମିତି। ତ ଇଟା ଘର୍ ଆସିକରି ମୋର୍ ପୂଜା ପାଠ୍ ଇଟା ଚଲଲା। ତ ଇନେ ଆଜ୍ଞାକେ କହିଥିଲି ଜଲ୍ଦି ରେଡ଼ି ଥିବ କହିକିରି ମୁଇଁ, ତ ଆସୁନ୍ କି ମୁଇଁ ଜଲ୍ଦି ନ ପୂଜା କରବି କହିକିରି। ତ ଇନେ ରେଡ଼ି ଥିଲେ ଆଜ୍ଞା ବି। ଇଟା ଗୋଡ଼ ଗୁଡ଼ା ଧୁଇ ଦଉଛେ, ଆଉ ଗୋଡ଼ ଧୁଇଲା ପରେ ପ୍ରସାଦ ସବୁ ଦେଇକିରି ତାରପରେ ଧୂପ୍ ସବୁ ବନ୍ଧା ବନ୍ଧି କରିକିରି ଇଏ କରସୁନ୍। ତ ଆପଣମାନଙ୍କର ଥି କେନ୍ତା କରସନ୍ ଯେ କହେବେ, ସେଟା ବି ଇଟା ବି, ଦୁହିଟା ବତାବେ, ସେନର୍ ପୂଜା ବି କେନ୍ତା କରସନ୍ ଆଉ ଘରେ ବି କେନ୍ତା କରସନ୍। ତ ଏନ୍ତା ନ କରସୁଁ ଆମେ। ତ ଏଇଟା ମୋର୍ ଫାଇନାଲ୍ ପୂଜା ସବୁ ସରଲା ଘରେ ବି। ତାରପରେ ମା'କେ ବି ପ୍ରସାଦ ଦେବି ମୁଇଁ। ସମସ୍ତଙ୍କେ, ଘରର୍ ସମସ୍ତଙ୍କେ ଦେଇ ଦୁଆ କରି ଫେର୍ ବାହାରକେ, ବାକି ମାନେ ବାହାରକେ ବି ନେଇ ଛାଡ଼ବେ ଛୁଆମାନେ ଯେତ୍କି ଅଛନ୍। ତ ଇନେ ପୂଜା ଏଇଟା ମୋର୍ ସରଲା। ଆଉ ସାବିତ୍ରୀ ବ୍ରତର ମୁଇଁ ତ ଭାବୁଥିଲି ପୂଜା ମାନେ କରିପାରବି କି ନି କହିକିରି, ଆଉ ମୋର୍ ତ ପ୍ରୋବ୍ଲେମ୍ ଜାନିଛନ୍ ଆପଣମାନେ। ତ ଯାହା ବି ହଉ, ଭଗବାନଙ୍କର କୃପାରୁ ହେଇଗଲା ମୋର୍ ପୂଜାଟା ବି କମ୍ପ୍ଲିଟ୍। ତ ଆଜିର୍ ଭିଡ଼ିଓଟା ଇ ସବୁରେ ଥିଲା ସାବିତ୍ରୀ ବ୍ରତର। ଆପଣମାନକେ ମୋର୍ ବ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଫେର୍ ଭିଡ଼ିଓ ସବୁ ଏଖେନ୍ ଲେଟ୍ରେ ଆସ୍ବା, ମୁଇଁ ଯଦି ଆଡ଼ମିଟ୍ ହେବି ବେଲେ। ତ ତବ୍ ତକ୍ର ଲାଗି ଆପଣମାନେ ୱେଟିଂରେ ଥିବେ ଭିଡ଼ିଓ ସବୁ ଦେଖବାର୍ ଲାଗି ମୋର୍। ଆଉ ଆପଣମାନକେ ଟିକେ ଲେଟ୍ରେ ସବୁ ଭିଡ଼ିଓ ମିଲବା। ତ ଇଟା ମୋର୍ ଘରେ ଆସିକରି ପୂଜା ପାଠ ସରଲା, ତାରପରେ ଇଟା ମୁଇଁ ଲାଷ୍ଟ କଲି, ଇନେ ଭିଡ଼ିଓଟା ଏଣ୍ଡ କର୍ମା। ଆପଣମାନଙ୍କର ବି ଆଶୀର୍ବାଦ ଦରକାର, ଆପଣମାନେ ଟିକେ ଆଶୀର୍ବାଦ କରୁନ୍ କି ମୋର୍ ଅପରେସନ୍ଟା ବି ଭଲ୍ କରି ହେଇଯାଉ, କ୍ଲିୟର୍ ହେଇଯାଉ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରହୁଛେଁ ଫ୍ରେଣ୍ଡ, ବାଏ ବାଏ।